ଫ୍ରେଣ୍ଡସ୍, ଆଜି ଦେଖମା କୁକରା କଟା। ମୋର୍ ଦଦା କୁକରା କାଟି ସାରଲାନ। ଏଟା ଆମର୍ କୁକରା କଟା ଚାଲଲାନ। ଦେଖ, ଦେଶୀ କୁକରା। ଏଟା ଭଲ ଗୁଟେ ପନା। ଦିୱାଲ ଦଦା ଏଟା। ତାର୍ ଟୁଇଁ ସଫା କରୁଛି ରେ। ଆରେ, କଟୁରୀ ଦେଖ, ଟିକେ କଟୁରୀ ଦେଖିକିରି, ଇଆଡ଼େ ଦେଖ ଟିକେ। ଇହାନି କଟା ହେବା ଏଟା। ପ୍ରଫେସନାଲ କାଟସି ଭାଇ। ପୁରା ଖତରା କାଟବା, ପାଗଲ ହେଇଯିବ ତୁମେ। କଞ୍ଚା ବି ଖାଇଦେବା ଟାଇମ୍ ପଡ଼ଲେ। ଆବେ, ହେନ୍ତା ନାଇଁ ତ। ହଁ। ଆର୍ ତାର୍ ପୁଟାକେ ବାହାର କରୁଛେ ଏବେ। क्या काटेंगे पार्टनर? ୟା ସବୁ କ୍ଲିନ୍ କରୁଛି ଦେଖ। ମୁର୍ମୁ ଆଡ଼େ ଦେଖ, ମୁର୍ମୁ ବି ଦେଖା ଦେଖ। ଏ ମୁର୍ମୁ। ଦେଖ। ଦିୱାଲ ଦାଦା ଖଚ ଖଚ କାଟି ଯାଇଛି। ये लेग पीस है रे बाबा। ମାଂସ କାଟିବା ପାଇଁ ବହୁତ ଭଲ ଲାଗେ। ପ୍ରଫେସନାଲ ତରିକାରେ କାଟୁଛି ପୁରା। ପୁଟା ପୁଟି ଅଲଗେଇ ଦଉଛି, ବାହାର କରି ଦଉଛି। ଟାଙ୍ଗଡ଼ି ଏ। ଆଜି ଦେଶୀ ଚିକେନ୍ ହେବା ଆମର୍। ଦେଖ। ଚାଲ, ମୁଇଁ ଆମର୍ ଜାଗାରେ କେନ୍ତା ଜାଗାରେ ରହେସୁଁ ଦେଖାମି। ଦେଖ, ଆମେ ଏନ୍ତା ଜାଗାରେ ରହେସୁଁ। ଏଟା ମୋର୍ ଫୁଟବଲ୍ ଜୁତା ଅଛେ, ମୋର୍ ବେଡ୍। ଏଟା ଅଲସା ଏଠି ବସିଛେ। ଏ ସାର୍ ସାଙ୍ଗେ ପିଆଜ କଟା ଚାଲିଛେ। କେ ଭାଇ ହାଏ କରୁଛେ। ଦେଖ, ଏନ୍ତା ଫଟା ଘରେ ବି ରହେସୁଁ ଆମେ। ଏଟା ଗୁଟେ ରୁମ୍ ଆମର୍। ଦେଖିପାରୁଥିବ, ଏନେ ଫୁଟବଲ୍ ଜୁତା ସବୁ ରହିସି। ନିଲେଶ ଦାଦା ସଫା କରୁଛେ। ଇଆଡ଼େ ଆମର୍ ଖାଲି ରସୁନ୍ ବି ଇଆଡ଼େ ଛଡ଼ା ଛଡ଼ି ଚାଲଲାନ ଚିକେନ୍ ଲାଗି। ନିଲେଶ ଦା, ହଁ, ସବୁବେଲେ ସଫା ସୁତର କରୁଛନ୍ତି ନିଲେଶ। ଅଣ୍ଡା କିଏ ଖାଇବ କି ଅଣ୍ଡା? ଆଉ ଅଲସୁଆ ଖାଲି ଖଟେ ଶୁଇବାର ଶିଖିଛେ। ଯେନ୍ ଆଡ଼େ ହେଲା ବି ଇଆଡ଼େ ମୁଣ୍ଡି ଦେଲା। ଫୁଟବଲ୍ କମ୍ପାଡ଼ି ଉଡ଼ିଛେ ସବୁ। ଦେଖ, ଏଇଟା ଆମର ଛୋଟିଆ ପାର୍କ। ଏନେ ରହେସୁଁ ଆମେ। ଭୂତ ବଙ୍ଗଲା ଏ ଏନ୍ତା। ବ୍ୟାସ ବାବୁ ଯାଉଛନ୍। ଦେଖ, ଏଇଟା ଗୁଟେ ରୁମ୍। ସବୁ ଆଁ ଆଁ ଶୁଇଛନ୍। ଆଉ ଫ୍ରେଣ୍ଡ ମାନେ ଲାଗି ଟିକେ ଚନା ଚୁନି, ପିସ୍ତା ବାଦାମ, ଚନା ବାଦାମ ଖାଏମା। ଇଆଡ଼େ ଅଣ୍ଡା ରେଡ଼ି ହେଇଗଲାନ ସିଝିକରି। ଅଣ୍ଡା ଖାଏମା ଟିକେ। ଅଣ୍ଡା ଷ୍ଟାର୍ଟ ହେଇଯିବା ଖାଇବା। କେନ୍ତା ରାନ୍ଧମା ଯେ ଦେଖବ। ପୁରା ସ୍ପେଶାଲ ଚିକେନ୍ ରନ୍ଧା ହେବା ଆଜି। ଆମର ଚିକେନ୍ ରେଡ଼ି ହେଇଗଲା। ଏଟା ଆମର ବଡ଼। ଆମର ଏଟା ବଡ଼ ଭାଇ, ହେଟା ଭାତୁଆ, ହେଟା ଠେଲା, ଏଟା ମିଠା। କେନ୍ସିଟା ନାଇଁ ମିଲଲା କେଁ? ଏ ଦିନେଶ ବାବୁ, ଚିକେନ୍ କେନ୍ତା ହେଇଛେ ଦେଖ। ଆଉ ଭିଡ଼ିଓକେ ଆମେ ଏନେ ରଖଲୁ। ଖାନା ପିନା ସରିଲା ଆମର। ହଁ, ଠିକ୍ ଅଛେ। ଆଉ ଦୁଇଟାକେ ଆଉ କିଛି କମ୍ ନି କରି କେଁ? ଫ୍ରେଣ୍ଡସ୍ ମାନେ, ଲାଇକ୍ ଆଉ ସବସ୍କ୍ରାଇବ୍ କର। ଜୟ ମା ସମଲେଇ, ଜୟ ହିନ୍ଦ।